ଦର୍ଶକ ବନ୍ଧୁ, ଆଜି ଆମେ ଇ ରାତିରେ ଇ ସାରସମାଲ ଗାଁରେ ଯେନ୍ କର୍ଲାଗୁଡ଼ାର ଭାଇମାନେ ନାଟ୍ କରୁଛନ୍, ଯେତେ ଆମେ କଳାକାର ଭାଇମାନକେ ଭେଟଲୁଁ, ତାଙ୍କର ବିଷୟରେ ଜାଣଲୁଁ। କିନ୍ତୁ ବର୍ତ୍ତମାନ ଇ ନାଟ୍‌କେ ଯେ ପରିଚାଳନା କରୁଛନ୍, କର୍ଲାଗୁଡ଼ାର ଯେନ୍ ନାଟ୍ ମ୍ୟାନେଜର ଆଜ୍ଞା, ବର୍ତ୍ତମାନ ତାଙ୍କର ସହିତ ସାକ୍ଷାତକାର କରୁଛୁଁ। ସେ କେନ୍ତା କରି ଇ ନାଟ୍‌କେ ପରିଚାଳନା କରୁଛନ୍, କେନ୍ତା କରି ନାଟ୍ କଲେ, ସେ ବାବଦେ ସେ ଆଜ୍ଞା ଠାରୁ କିଛି ବୁଝିପାରମା। ମୋର୍ ନାଁ ହଉଛି କର୍ଲାଗୁଡ଼ା ଗ୍ରାମର ହଲଧର ନାଗେଶ, ଥାନା ହଉଛି ମୋର୍ ଦେଓଭୋଗ, ଜିଲ୍ଲା ଗରିଆବନ୍ଦ। ସେ ଯାହା ହଉ, ଆମର ମ୍ୟାନେଜର ଆଜ୍ଞା ତାଙ୍କର ପରିଚୟଟା ଦେଲେ। ତ ବର୍ତ୍ତମାନ ଜାଣମା ଯେ ଆଜ୍ଞା, ଆପଣ ଇ ନାଟ୍ ଜଗତରେ କେବେ ନାଟ୍ ଫାଟ୍ କରିଥିଲେ କି ପ୍ରଥମ କରି ଇଟା ଆପଣ ଇ ନାଟ୍ ଜଗତକେ ଆସଲେ, ସେ ବାବଦରେ ପଦେ କହନ୍। ଗଲା ବର୍ଷ ଆଜ୍ଞା ମୁଇଁ ମୋର୍ ଗାଁର ହାରାବତୀ ହରଣ ନିକୁମ୍ବାସୁର ବଧରେ ମୁଁ ନକୁଲ ରୋଲ୍ କଲି। ତାପରେ ଇ ବର୍ଷ ମୋର୍ ମ୍ୟାନେଜର କରବାଟା ମୋର୍ ଫାର୍ଷ୍ଟ ଟାଇମ୍, ମୋର୍ ଜୀବନର ପ୍ରଥମ ଦୃଶ୍ୟ ଆଜ୍ଞା। ଆଚ୍ଛା ଆଜ୍ଞା, ଆପଣ ତ ଛତିଶଗଡ଼ର ଲୋକ୍ ହେ, ତ ଆପଣ ଇ କଳାହାଣ୍ଡି ନାଟ୍‌କେ ଆପଣଙ୍କ ଛତିଶଗଡ଼ରେ ପରିଚାଳନା କରବି, ମୁଇଁ ମ୍ୟାନେଜର ହେବି, ଇ ଭାବଟା କେନ୍ତା ଆପଣ ଭାବି ପାରଲେ, ସେ କଥାରେ କହନ୍ ହେଲେ? ସେନ ମୋର୍ ଉଦ୍ଦେଶ୍ୟ ହେଲା ଆଜ୍ଞା, ମୁଇଁ ଗୋଟେ ବି ଏନ୍ତା ରୋଲ୍ କରି କରୁ ଆଜ୍ଞା, ମୋର୍ ମନେ ଗୋଟେ ପଶିଗଲା। ମୁଇଁ ଗୋଟେ ବି ମୋର୍ ସପନା ଥିଲା କି ମୁଇଁ ଗୋଟେ ଦିନେ ନି ଦିନେ ମ୍ୟାନେଜର କାମ କରବି, ଆର୍ ଦିନେ ଦିନେ ମୁଇଁ ସବକର୍ ସେବା କରବି ବୋଲିକରି ମୋର୍ ଆଗ୍ଲା ଆଜ୍ଞା। ତ ଆପଣ ନାଟ୍ ପରିଚାଳନା କରୁଛନ୍ ଆଜ୍ଞା, ତ ନାଟ୍ ପରିଚାଳନା କରବାଟା ଗୋଟେ କଥା ନାଇଁ ସେ, କମ୍ ସେ କମ୍ ଅତି କମରେ 15ରୁ 20 ଜଣ ଲାଗୁଛେ ନାଟ୍ କରବାର୍ ଲାଗି। ତାପରେ ମ୍ୟୁଜିକ୍ ସେଟ୍, ତାପରେ ଷ୍ଟେଜ୍, ବିଭିନ୍ନ ବହୁତ ସମସ୍ୟା ଅଛେ। ତ ଆପଣ ଇ ସବୁକେ ନେଇକରି ଯେନ୍ ମେଣ୍ଟେନ୍ କରୁଛନ୍, ସେଟା ବହୁତ ବଡ଼ କଥା ଏ। ଗୋଟେ କଥା ପଚରାବି ଆଜ୍ଞା ଆପଣକେ ମୁଇଁ, ନାଟ୍ କରବାଟା ଟେନସନ୍ ଏ କି ନାଟ୍ ପରିଚାଳନା କରବାଟା, ମ୍ୟାନେଜର ରୋଲ୍ କରବାଟା ଟେନସନ୍ ଏ, ସେ କଥା ଟିକେ କହନ୍। ଆଜ୍ଞା, ନାଟ୍ କରବାଟା ଟେନସନ୍ ନି ସେ, ଯେତେ ମ୍ୟାନେଜର କରବାଟା ଯେତେ ଟେନସନ୍ ଆଜ୍ଞା। ରହେଲା ସବୁଠାରୁ ବଡ଼ ଜିନିଷ୍ ମ୍ୟାନେଜମେଣ୍ଟ, ଆର୍ ରହେଲା ସବୁ କଳାକାର ମାନଙ୍କୁ ଯୋଗାଯୋଗ କରବାଟା, ସେ ଜିନିଷ୍ ବହୁତ କଷ୍ଟ ଆରି ବହୁତ ଦୁଃଖ ଆଜ୍ଞା। ସେ ଜିନିଷ୍ ମ୍ୟାନେଜମେଣ୍ଟ କରବା ଲାଗି ବହୁତ କଷ୍ଟ କରବାର୍ ପଡ଼୍ସି, ବହୁତ ମେହନତ କରବାର୍ ପଡ଼୍ସି, ବହୁତ ଲୋକ୍ ଠାନେ ଯିବାର୍ ପଡ଼୍ସି, ବହୁତ ଲୋକକେ ଆଶା ବିଶ୍ୱାସ ଦିଲାବାର୍ ପଡ଼୍ସି ଆଜ୍ଞା। ଭଲ୍ କଥା ଗୋଟେ କହେଲେ। ବେଲେ ନାଟ୍ ଗୋଟେ ଲୋକର୍ ଦ୍ୱାରା ନାଇଁ ହୁଏ, ନାଟ୍ ଅତି କମରେ 15ରୁ 20 ଜଣ ମିଶିଲେ ଯାଇକରି ନାଟ୍ ହଉଛେ। ଆଉ ଆଜିକାଲି ଯେନ୍ତା ନାଟ୍ ଗୋଟେ ଗାଁରେ ବି କଳାକାର ନାଇଁ ମିଲବାର୍, ବିଭିନ୍ନ ଗାଁରୁ କଳାକାରକେ ସଂଗ୍ରହ କରି କରି ଗୋଟେ ଗାଁରେ ସମସ୍ତଙ୍କେ ସଂଗଠନ କରି କରି ନାଟ୍ କରାବାଟା, ନାଟ୍ ଚଲାବାଟା, ତାପରେ କିନି ଗାଁକେ ନାଟ୍ କରି ଯିବାଟା, ସମସ୍ତଙ୍କେ ସଙ୍ଗେ ନେବାଟା ଗୋଟେ ମ୍ୟାନେଜରର ମୁଣ୍ଡ ଦୁଖା ଏ। ଏକ୍ଚୁଆଲି ମ୍ୟାନେଜର ଯେ ସିଫ୍ଟ କରୁଛେ, ସେ ଜାଣବା ଯେ ପ୍ରକୃତରେ ଗୋଟେ ନାଟ୍‌କେ ପରିଚାଳନା କରବାଟା କେତେ କଷ୍ଟ ଏ। ବହୁତ ଭଲ୍ କଥା, ଏଇ କଥା ଗୋଟେ କହେଲେ ଆପଣ। ଆପଣ ଏଇ ନାଟ୍‌ଟା ଚାଲୁ କରି କେତେ ବର୍ଷ ହେଲା ଆଜ୍ଞା? 2 ମାସ ଖଣ୍ଡେ ହଉଛେ ଆଜ୍ଞା। ହେଲେ ନାଟ୍ ନୂଆ କରି ଆପଣ ପରିଚାଳନା କରୁଛନ୍? 2 ମାସ ଖଣ୍ଡେ ହଉଛେ ଆଜ୍ଞା। ଆଚ୍ଛା, ଆଚ୍ଛା, ଆଚ୍ଛା। ତ 15ରେ ନାଟ୍ ଓପନିଂ କଲି ଆଜ୍ଞା। ଆଚ୍ଛା, ମାର୍ଚ୍ଚ 15 ନାଟ୍ ଓପନ୍ କଲେ। ଆଚ୍ଛା, ଆପଣ ମାର୍ଚ୍ଚରେ ଓପନ୍ କରି କରି ବି ଆପଣ ଅତି କମରେ ଆମର ଛତିଶଗଡ଼ ଛାଡ଼ି କରି କଳାହାଣ୍ଡି ଆସିକରି ଆପଣଙ୍କର ନାଟ୍‌କେ ଦେଖି ପାରୁଛନ୍, ଇଟା ବହୁତ ଭଲ୍ କଥା ଏ। ତାପରେ ନେକ୍ସଟ ଆର୍ କିନ୍ କିନ୍ ପ୍ରୋଗ୍ରାମ ପାଇଛନ୍ କି ଆଜ୍ଞା? ମୋରଟା ଆଜ୍ଞା 22 ତାରିଖ ଅଛେ ଖପରାଡି ଗ୍ରାମରେ, ଚନ୍ଦାହାଣ୍ଡି ବ୍ଲକ। 25 ତାରିଖ ଅଛେ ଆଜ୍ଞା ଜାମଗାଁ ଗ୍ରାମରେ, ଦେଭୋଗ ବ୍ଲକ। ତ ଗୋଟେ କଥା ଆଜ୍ଞା, ଆପଣ ତ ନାଟ୍ ପରିଚାଳନା କରୁଛନ୍, ତ ଆପଣ ଯେନ୍ କଥା କହେଲେ ଯେ ନାଟ୍ ପରିଚାଳନା କରବାଟା ବହୁତ ମୁସ୍କିଲ ଏ, ତାପରେ ବିଭିନ୍ନ ଲୋକେ ଠାପ୍ କରି କରି ନିଜର ହାତ ମୁଠାକେ ଆଣି କରି ସମସ୍ତଙ୍କେ ସଂଗଠନ କରି କରି ଯେନ୍ ଆପଣ ଅନୁଷ୍ଠାନ ଚଲେଇଛନ୍, ତ ଆପଣଙ୍କର ଘରର ଲୋକର ମତାମତ ଏନେ କାଣା ଅଛେ, ସେ କଥା ଟିକେ କହନ୍। ଆଜ୍ଞା, ମୋର୍ ଘରର୍ ଲୋକ୍ ମତାମତ, ମୋର୍ ଯେନ୍ ମେସେଜ୍ ଅଛେ, ମୋର୍ ଯେନ୍ ପୁଅ ଝିଅ ଅଛନ୍ ଦୁଇ ଜଣ, ସେମାନେ ବି ମୋର୍ ପ୍ରତି ଖୁସି। ଆର୍ ଇ କଲା ପ୍ରତି ନେବା ଲାଗି ଆଗକେ ମୋର୍ ପରିବାର ଲୋକ୍ ବି ବହୁତ ଖୁସିରେ ରହେସନ୍ ଆଜ୍ଞା। ଆର୍ ଇ କାମ୍ କରବା ଲାଗି କେବେ ବି ମୋର୍ ଦ୍ୱାରା ନି ହେଲେ ବେଲେ ବି ସେମାନେ ଘରେ ସମ୍ଭାଲି ନେସନ୍। ଯେନ୍ ବି କଲା କାର୍ଯ୍ୟ କି ଅତିଥି ସତ୍କାର କରବା ଲାଗି ବି ସେମାନେ ବି ବହୁତ ଖୁସି ରହେସନ୍ ଆଜ୍ଞା। ଇ ଗୋଟା ଭଲ୍ କଥା ଗୋଟେ କହେଲେ ଆପଣ। ଯଦି ଗୋଟେ ଲୋକ୍ ଆଗକେ ବଢ଼ବାକେ ଯାଉଛେ ଯେକୌଣସି କାମରେ ବେଲେ ଗୋଟେ ସହଯୋଗ ନି ମିଲଲା ବେଲେ କେବେ ଆଗକେ ଗୋଟେ ଲୋକ୍ ବଢ଼ି ନି ପାରେ। ତ ନିଶ୍ଚିତ ଭାବରେ ଭଲ୍ କଥା ଏ, ଘରର ସହଯୋଗ ହେଲା କେନ୍ତି କରି ଆପଣ ବି ଗୋଟେ ମ୍ୟାନେଜର ଦାୟିତ୍ୱ ନି କରି କରି ଆପଣ 12ଟା ଲୋକକେ ମିଶିକରି ନାଟ୍ ପରିଚାଳନା କରିପାରୁଛନ୍। ବହୁତ ଭଲ୍ ଲାଗଲା ଆପଣଙ୍କ ସହିତ ମିଶିକରି, ବହୁତ ଭଲ୍ ଏ। ମୁଇଁ ଭଗବାନ ଜଗନ୍ନାଥକେ ପ୍ରାର୍ଥନା କରୁଛେଁ ଯେ ଆପଣ ଦୀର୍ଘ ଦିନ ଧରି କରି ଆପଣଙ୍କର ଏଇ ଅନୁଷ୍ଠାନକେ ଜୀବନ ବଞ୍ଚିକରି ରଖନ୍, ଆପଣଙ୍କର ଏଇ କଲାଟା ବିକାଶ ହଉ, ଆପଣଙ୍କର ଗାଁର ନାଁଟା ଚାଲୁ, ଆପଣଙ୍କର ଅନୁଷ୍ଠାନ ଭଲ୍ ଦୀର୍ଘଜୀବୀ ହଉ, ଆଉ ସେ ସହିତ ଆପଣଙ୍କର ଜୀବନ ବି ସୁଖମୟ ହଉ। ଏତ୍କି ମୋର୍ ଏଟା ଭଗବାନ ପାଖେ ପ୍ରାର୍ଥନା। ଆଜ୍ଞା, ଆପଣ ଯେନ୍ ଆମର କଳାକାର ମହକକେ ସମୟ ଦେଇକରି ଆପଣଙ୍କର ଅମୂଲ୍ୟ ସମୟକେ ନଷ୍ଟ କରି ଆମ ସହିତ ସାକ୍ଷାତକାର କଲେ, ସେଥିର୍ଲାଗି ଆଜ୍ଞା ଆମର କଳାକାର ମହକ ତରଫରୁ ଆଜ୍ଞା ଆପଣକେ ବିଶେଷ ବିଶେଷ ଧନ୍ୟବାଦ। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା।